ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଆଉ ଆପଣ ସବୁ କେନ୍ତା ଅଛନ୍? ଆଶା କରୁଛେଁ ଆପଣ ସମସ୍ତେ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେଁ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଆଉ ସେୟାର କରବେ। ଆଉ ଚ୍ୟାନେଲ୍ରେ ଯଦି କି ନୂଆ ଅଛନ୍ କହିଲେ ସବସ୍କ୍ରାଇବ୍ କରିକେ ବିଲକୁଲ୍ ନାଇଁ ଭୁଲବେ। ତ ଭିଡ଼ିଓର ଷ୍ଟାର୍ଟିଂନୁ ଗୁଟେ ଗଛଟେ ଦେଖେଇଛେଁ ମୁଇଁ, ଦେଖୁନ୍। ଆଉ କିଏ କିଏ ଚିହ୍ନିଛ କି କେନ୍ତା ଯେ ଇ ଗଛଟା? ବାକି କିଛି ଲୋକ୍ ତ ଚିହ୍ନି ପାରୁଥିବେ, କିଛି ଲୋକ୍ ଚିହ୍ନି ନି ପାରୁଥିବେ। ତ ଇ ଗଛଟା ହେଲା ମହୁଲ୍ ଗଛ କହେସନ୍। ତ ଇ ମହୁଲ୍ ଗଛର ଗୁଟେ ଫଲ୍ଟେ ଥିସି, ତାକେ ତ ଆମର୍ ଇ ସାଇଡ଼୍ରେ ଟୋଲ୍ କହେସୁଁ। ଆପଣଙ୍କର୍ ସାଇଡ଼୍ରେ କାଣା କହେସନ୍, କେନ୍ ଆଡ଼େ କାଣା ଯେ କମେଣ୍ଟରେ ବତାବେ ମତେ। ମୁଇଁ ଦେଖାବି, ଏଥି କେନ୍ତା କେନ୍ତା ଫଲିଛେ ଯେ ବି ଦେଖାବି। ତ ଇ ମହୁଲ୍ ଗଛର ଇ ଫଲ୍କେ ନେଇକିରି ମାନେ ଗୁଟେ ଡିଶ୍ଟେ ବନାବି ଆଜକା, ଆଉ ତାର୍ ବିଷୟରେ ଆଜି ଦେଖାବି ମୁଇଁ ଇ ଭିଡ଼ିଓରେ। ତ ଦେଖୁନ୍, ଏଥି ଛୋଟ୍ ଛୋଟ୍ ଫଲିଛେ, ଭଲସେ ଟିକେ ଜଣା ନାଇଁ ପଡ଼ବାର୍, ବାକି ଗୌର୍ ସେ ଯଦି ଦେଖବେ ବେଲେ ଜାନି ପାରବେ, ପୁରା ଟିକେ ଛୋଟ୍ ଛୋଟ୍ ଅଛେ। ତ ଇ ଗଛଟା ଦେଖାବାର୍ ମାନେ ଏଇଟା ଯେ ବହୁତ ଲୋକ୍ ନି ଜାନି ପାରସନ୍ କି କେନ୍ତା ଥିସି କାଣା, ତ ହେଥିଲାଗି ମୁଇଁ ଦେଖେଇଛେଁ। ତ ଇଟା ହେଲା ତାର୍ ଫଲ୍, ଇ ଟାଇପ୍ର ଥିସି। ତ ଇତାର୍ ଚୋପା ଛଡ଼େଇକିରି ଇଟା ମୁଇଁ ରଖିଛେଁ, ଆଉ ଭଲସେ ଧୁଇକି ଟିକେ ଛୋଟ୍ ଛୋଟ୍ କାଟିକି ତାର୍ ପରେ ନେକ୍ସଟ ପ୍ରୋସିଜର୍ କର୍ମା। ତ ଗୁଟେ କଢ଼େଇରେ ନେଇକିରି ଇଟା ମୁଇଁ ପାଣି ଗରମ କଲି। ପାଣି ଟିକେ ହାଲକା ଗରମ ହେଇଯିବା ବେଲେ ସବୁ ଇ ଟୋଲ୍ ଟୁଲାଟା ଦେଇଦେବେ ଆଉ ସିଝାବେ ତାହାକେ। ତାର୍ ପରେ ମଝି ମଝିରେ ଟିକେ ଟିକେ ମାନେ ଦେଖୁଥିବେ, ଚେକ୍ କରୁଥିବେ ଯେ ସିଝଲା କି ନିଆ ସିଝେ କହିକିରି। ତ ପାଖାପାଖି ଏଇଟା ମୋର୍ ସିଝି ଗଲାନ। ତାର୍ ପରେ ଏଇଟା ଆମେ ବହରେଇ ଦେମା, ବହରେଇକି ନେକ୍ସଟ ଛାଣିକି ରଖିଦେମା। ତାର୍ ପରେ କଢ଼େଇରେ ଫେର୍ ଗରମ କର୍ମା, ତେଲ୍ ଟିକେ ନେଇଯିମା ଏଇଟା। ତେଲ୍ ଗରମ ହେଇଗଲା ପରେ ଜିରା ଟିକେ ମୁଇଁ ପକେଇଛେଁ, ଜିରା ଟିକେ ଫୁଟଣ ନେଇଛେଁ ଆଉ ପକେଇଛେଁ। ତ ଜିରା ଫୁଟିଗଲା ପରେ ତ ଏଇଟା ଫୁଟିଗଲାନ ଜିରାଟା ଆଉ ଲଙ୍କାଟା ବି ଟିକେ ଭାଜି ହେଇଗଲାନ। ତାର୍ ପରେ ଏଇଠି ଆମେ ପିଆଜ ଦେଇଦେମା ଆଉ ପିଆଜଟା ଟିକେ ଲାଲ୍ ହେବାର୍ ତକ୍ ଟିକେ ଭାଜ୍ମା। ଆଉ ସାଇଡ଼୍ରେ ମୁଇଁ ରଖିଛେଁ ଅଦା, ଲେସୁନ୍ ଆଉ କଞ୍ଚା ଲଙ୍କାର ଛେଚାଟା। ତାର୍ ପରେ ସେଥି ମୁଇଁ ପକେଇଦେଲି। ଆଉ ଟିକେ ଭଲସେ ଘାଣ୍ଟିକି ଭାଜ୍ମା ଏଖେନ୍ ଏଟାକେ। ଟିକେ ଟିକେ ରେଡ଼ିଶ୍ ଟାଇପ୍ର ଆସିଯିବା, ହେତକ୍ ଆମକେ ଟିକେ ମଝି ମଝିରେ ଭାଜିକେ ପଡ଼ବା, ଘାଣ୍ଟିକେ ପଡ଼ବା। ତ ପ୍ରାୟ ଇଟା ପାଖାପାଖି ଟିକେ ହେଇଗଲାନ, ଟିକେ ଲାଲ୍ ଲାଲ୍ ଟାଇପ୍ର ଟିକେ ହେଇଗଲାନ। ତାପରେ ଆମେ ଏଠି କଞ୍ଚା ଟମାଟର କାଟିକି ରଖିଥିମା, ଏଟା ଦେଇଦେମା ଆଉ ଟିକେ ଘାଣ୍ଟି ଦେମା। ତାରପରେ କିଛି ହଲ୍ଦି ଆଉ ଲାଲ୍ ମିର୍ଚ ପାଉଡର, ତାରପରେ ଯେତ୍କି ଲୁଣ ଲାଗ୍ବା ନିଜର୍ ସ୍ୱାଦ ଅନୁସାରେ ଦେବେ। ତାରପରେ ଜିରା ଗୁଣ୍ଡ ଟିକେ ଦେବେ, ପାଖାପାଖି ହାଫ୍ ଚାମଚ ଟାଇପ୍ର ଦେବେ। ଆଉ ଧନିଆ ଗୁଣ୍ଡଟା ବି ହେମିତି ପାଖାପାଖି ହାଫ୍ ଚାମଚ ଟାଇପ୍ର ଦେବେ। ଆକ୍ଚୁଆଲି ଏଇଟା ମୁଇଁ ତିନ୍ ଚାର୍ ଜଣ୍ ଲୋକର ହିଁ ବନା ହଉଛେ, ତ ହେ ଅନୁସାରେ ବତଉଛେ ଆପଣକେ। ତାରପରେ ଏଇଟା ଟିକେ ଘାଣ୍ଟି ଘୁଟାକି ଘୋଡ଼େଇକି ରଖିଦେବେ। ଟିକେ ଟମାଟରଟା ସିଝି ଆସ୍ବା ଆଉ ଟମାଟର ସିଝବାର୍ ସାଙ୍ଗେ ସାଙ୍ଗେ ବି ଯେନ୍ ମୁଇଁ ଜିରା ମସଲା ଗୁଣ୍ଡ ଗୁରା ଦେଇଛେଁ, ସେଟା ବି ଟିକେ ଟିକେ ମାନେ ସିଝିକିରି ଟିକେ ଭଲସେ ଭାଜି ହେଇଯିବା। ପ୍ରାୟ ମୁଇଁ ମସଲା ତରକାରୀ କଲେ ଢାପି ଦେସି, ଯଦ୍ୱାରା କି ମାନେ ମସଲାଟା ବି ସିଝିଯିସି। ତ ପ୍ରାୟ ଏଇଟା ସିଝି ଆସିଗଲାନ ଟମାଟରଟା ବି। ମଝି ମଝିରେ କିନ୍ତୁ ଏମିତି ଆମକୁ ଘାଣ୍ଟିକେ ପଡ଼ୁଥିବା ଆଉ ଘୋଡ଼େଇକେ ପଡ଼ୁଥିବା, କାଏଁଯେକି ଟମାଟରଟା ତ ସିଝିକେ ଦରକାର ପଡ଼ବା, ନହେଲେ କଞ୍ଚା କଞ୍ଚା ଲାଗଲେ ବି ଭଲ୍ ନି ଲାଗେ ଟିକେ। ତାରପରେ ଏଇଟା ଯେତ୍କି ବେଲେ ହେଇଯିବା, ଯେନ୍ ସିଝେଇକି ଆମେ ରଖିଛୁଁ ଟୋଲ୍ଟା ଆଣିକି ସେଠି ଢାଲିଦେମା। ଆଉ ଟିକେ ବେଲ୍ କଷିକେ ପଡ଼ବା, ଟିକେ ଫ୍ରାଏ କରବେ ତାହାକେ, ଯେନ୍ତା କି ମାନେ ଭଜା ଟାଇପ୍ର ହେବା ଲେଖି। ତ ଭାଜବାଟା ଟିକେ ଶୁଖା ଟାଇପ୍ର ଭାଜବେ, ଯେନ୍ତା କି ତାର୍ ପାଣି ଅଂଶଟା ପୁରା ଟିକେ ମରିଯିବା, ତ ଟେଷ୍ଟ ଲାଗ୍ବା। ଆଉ ଟିକେ ପାଣି ପାଣି ଥିଲେ ଟିକେ ଏତେ ଭଲ୍ ନି ଲାଗେ। ତ ଫାଇନାଲି ଏଇଟା ମୋର୍ ପାଖାପାଖି ହେଇଗଲାନ, ସରିଗଲାନ। ତ ଏଇଟା ରେଡ଼ି ହେଇଗଲା ଆମର୍ ଟୋଲ୍ ଭଜା। ତ ଘରେ ଥରେ ଟ୍ରାଏ କରବେ, ଭଲ୍।